ଜାଣିଛୁ? SBI test. ଆଗୋ ବଂଶୀଧର ଜିତ ଚୋରା, ହେ ନଟଖୁଟିଆ ମୋହନ। ଏ ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଏଟା ବିଶ୍ୱ ବ୍ରହ୍ମାଣ୍ଡ ଜାଣିଛେ। ଜାନିଥିଲେ କାଁ କରବୁ? କୃଷ୍ଣର ମା ଦୁଇଟା ଆରେ ତାର ବୁଆ ମାନେ ବି ଦୁଇଟା ବୋଲିକିରି। ଦୁଇଟା ଥିଲେ କାଁ କରବୁ? ନଅଟା ଥିଲେ କାଁ ଦୁଃଖ? ନଟଖୁଟିଆ ବୋଲେ ତ ଏକ ନମ୍ବର। ଗୋପପୁରେ ଯେ ନୂଆ ମଠା ବୋହି କରି ଯଦି ପାଏନ୍ ନାଇଁ ଗଲା, ଫଟାବାରଟା ସୁନିଶ୍ଚିତ ମୁଇଁ। ଆର୍ ପାତଲି ପୁତଲା ଯଦି ନାଇଁ ଚାଟୁଥୁତୁ। ପାତଲି ଚାଟମି କାଁ ଗୋ? କେତେ କହେତୁ ଯେ। ମାମୁଁ ଗୋ। ଓ ମା। ଆଗ ବଂଶୀଧର ଜିତ ଚୋରା, ହେ ନଟଖୁଟିଆ ମୋହନ। ଏ ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ତୁମେ କାଁ କଲି ଯେ? କିରା କଲୁ ଯେ? ଖାଲି ଦିହିଟା ଦେଖୁଛେ ରେ, ପୁଲା, ସବୁ ପୁଲା। ଏ ବୁଆ, ବେଲେ ମତେ ଦେବୁ ରେ ମା, ଜଗା ଫୁକମି 2 ମାସ। ଓଏ, ନଲା କାହିଁଟା? କାର ମୁଇଁ ଆଥ ତ ହେ ଦିନ ଦେଖୁଛୁ, ମୋର୍ ଛୁଆକେ ଧରତା, ଆଗା ଦୁତି ବଲା ଛୁଆ ଛାଡ଼ି ଦେନି ପୁରା ଗୋ କେତେ। ମା ଛୁଆ ପକେଇ ଦା, ତିନ୍ ଚାର୍ ପାର ଛୁଆ ପକେଇ ସାରିଲେନ। ନା ମା। ହଏ ଗୋ। ସବୁ ଛୁଆ ପକେଇ ଦଉଛୁ ତୋରେ। ମୁଇଁ ଚମକି ଦେସି। ଯେ ହସ୍ପିଟାଲକେ ଯା ତୁ କିନି ଅଚିନ୍ତା। ହଏ, ଛୁଆ କିଛି ନାଇଁ ହୁଏ, କେନ୍ତା ଯେ ଦେଖ ତ ଗୋ ମାମୁଁ, ଏନ୍ତି ଧରିଥିସି ପଡ଼ି ଯାଏସି। ଓ, ତୁ ଖାଗା ଧରି କରି। ମୁଇଁ ଠିଆ ଯେ ମାମୁଁ ଗୋ, ଆଗ ବଂଶୀଧର ଜିତ ଚୋରା ନଟଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଏ ବଂଶୀଧର ଜିତ ଚୋରା ନଟଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଆରେ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ଆରେ କଥାଟା କହିଦିଅ ଶୁଣିବେ ସନ୍ତ ଜନ। ଆରେ କଥାଟା କହିଦିଅ ଶୁଣିବେ ସନ୍ତ ଜନ। ଏ ବଂଶୀଧର ଜିତ ଚୋରା ନଟଖୁଟିଆ ମୋହନ। ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ହେତେ ରାଧା, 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 ରାଧା ହଉଥିଲେ କାଁଜେ? ହଏ ଗୋ। ହେତି ଲାଗି ପଚରାମି ସେ କଥାଟା। ପଚରା। ମାମୁଁ ଗୋ, ହଁ। ଇ ବୃଷଭାନୁ ରାଧାର ପିତା ଗୋ, ବାବୁ ନନ୍ଦ ରାଜା ତୁମର ପିତା, ମୋର୍ ସୁନା ଗୋ ନନ୍ଦ ରାଜା ତୁମର ପିତା। କେଉଁ କାରଣର ପାଇଁ ଗୋ, ବାବୁ ଗୋପେ ଥିଲେ ଦୁଇ ରାଜା, ମୋର୍ ସୁନା ଗୋ ଗୋପେ ଥିଲେ ବେନି ରାଜା। ଆରେ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ଆରେ ଇ କଥାଟା କହିଦିଅ, ଉଗ୍ର କରେ ନିବେଦନ। ଇ କଥାଟା କହିଦିଅ, ଉଗ୍ର କରେ ନିବେଦନ। ବଂଶୀଧର ଜିତ ଚୋରା ନଟଖୁଟିଆ ମୋହନ। ମାମୁଁ, ଆମର୍ ଗାଁ ମାଥି ସମସ୍ତେ ଜାନିଛନ୍। କାଁ ବୋଲି? ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି। କିଏ କହେଲା? କିଏ କହେଲା ମୁଇଁ? ଆରେ ଗୁଟେ ପଞ୍ଚାୟତ ଯୁଡ଼େ ସରପଞ୍ଚ ରହେସନ୍। ଆମର୍ ପଞ୍ଚାୟତରେ ତିନିଟା ସରପଞ୍ଚ। ତମରଟା ଫେନ୍ କେନ୍ତା? ଏଥିନ୍ ଖାଲି ଲେଡିଜ ମାନେ ସରପଞ୍ଚ ହଉଛନ୍। ହଁ। ଯେତେବେଲେ ହେଇଯିବେ, ହଁ। ମୁନୁଷ ପିଲା ହାତକର୍ ଘରେ ନି ରହନ। ଏ କାଲ ମୁଇଁ ଆଥ ତ। ମୁଇଁ ହେଟା ନାଇଁ କହେବାର୍। କେନ୍ଟା ସେ? ଗାଁ ମା ସମସ୍ତେ ଜାନିଛନ୍, ପଚରେଇ ଦେଖ, ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି, ଗୁଟେ ରାଜ୍ୟରେ ଗୁଟେ ରଜା ରହେସି। ବୋଇଲେ ନାଇଁ ବୁଝିପାରିଲୁ? ନାଇଁ। ତାର୍ ଅର୍ଥ ଇଟା ସମସ୍ତେ ଜାନିଛନ୍। ହେଲେ ଗୁଟେ ରାଜ୍ୟରେ ଦୁଇଟା ରଜା କେନ୍ କାରଣ ଲାଗି ରହେଲେ? ସଖା, ଅଡୁଆରେ ପକାଲା ଇଟା। ଦୁଇଟା ସରପଞ୍ଚ ବୋଲଛେ, ସେ ନାଇକ ସରପଞ୍ଚକେ ଧରୁଛ ନି ତୁମେ? ଆରେ ଗୁଟେ ପଞ୍ଚାୟତ ଯୁଡ଼େ ସରପଞ୍ଚ ରହେସି, ଗୁଟେ ନାଇକ ସରପଞ୍ଚ ଆର୍ ଗୁଟେ ସରପଞ୍ଚ ରହେସି। ନାଇଁ କି? ମୁଇଁ ପାଞ୍ଚ ଲୁକିଆଟା ନାଇଁ କହେବାର୍। ହେଟା ସରପଞ୍ଚ ହେଇ ସାଇଲା ପରେ ରଖ୍ସି ଗୁଟେ। କିନ୍ତୁ ଯେନ୍ଟା ଭୋଟ ଦେଇକରି, ହଜାର ହଜାର ଟଙ୍କା ଦେଇକରି ଯେନ୍ଟା ଜିତଲାଟା, ହେ ସରପଞ୍ଚର କଥା ପଡ଼ିଛି। କିନ୍ତୁ ବୋଲେ ଗୋପପୁରେ ଯୁଡ଼େ ରାଜା କେନ୍ତା କରି ରହିଲେ? କେନ୍ କାରଣ ଲାଗି ରହିଲେ? ବୃଷଭାନୁ ଆଉ ନନ୍ଦ ରଜା। ନନ୍ଦ ରଜା, ଗୋପପୁରେ ଦୁଇଟା ରଜା କେନ୍ତା କରି ରହିଲେ? ହଏ। ବେଶ, ବେଶ। ଏହେଦେ ତାର୍ ପରେ ଜନା ପଡ଼ବା ତୁଇ ସତେ ଗୋପପୁରର୍ କି ଆର୍ କେନ୍ ଟାନର୍ ଯେ ଜନା ପଡ଼ବା ନା। ଗୋପପୁରର୍ ଗୋ ଯେ ମୁଇଁ ଘର୍ ଘର୍ ଟିକେ ନାଇଁ ଯାଏ ଯେ ନାଇଁ ଜାନେ କା'ଟା କେତେ। କ୍ୟା କରି ଯିବୁ? ସକାଳ ବାର ତ ଗାଁ ଲାଇନ୍ ଧରିଛୁ, ଯେତେବେଲେ ଦେଖିବୁ ଏଡ଼କି ଧୁଙ୍ଗରା ପିଲା ଚାକିରି କରୁଛୁ, ତା ଗାଁ ଚରଉଛୁ। ମୋର୍ ପିଲା ନାଇଁ ହେଲୁ, ନାହେଲେ କେବରୁ ତୋତେ ବୁଲେଟ୍‌ଟେ ଘିନି ଦେଇକିରି ଆର୍ମି ଚାକିରି କରତିନ ପଇସା ପତର ଦେଇକିରି, ଜାନଛୁ? ମୋର୍ କର୍ମେ ଭାଗେ ନି ନା ରେ ବାବୁ। କାଏଁ ରେ, ମୋର୍ ମା ହେଇଥିତୁ ଖାଲି ଦେଖିଥିତୁ, ଏନ୍ତା ରାତିରେ ଆଇଥିତୁ କାଁ ଯେ? ଆଁ? ଯେ ସଜନୀ, ତୁମେ ତ ଗୋପପୁରର୍, ହଁ। ଗୋପପୁରେ କାଣା ଦୁଇଟା ରଜା ରହେଲେ? ରହେଲେ। ବୃଷଭାନୁ, ନନ୍ଦ ରଜା। ନନ୍ଦ ରଜା। ହଁ। ଇ କଥା କହିଦେଲେ ତୁମେ ରାଧାରପୁରକେ ଯିବ? ଇ କଥା କହିଦେଲେ ଯିମି। ଆର୍ ନାଇଁ ଯାଇ ପାରଲେ ତୁମର ଠାନେ ରହେମି। ଛି, ଛି, ଛି। ଗୁଡ଼ାଖୁ କରସେ 1 କିଲୋମିଟର ଦୁତି ଆଉଛେ ବୋଲି ଜାନବ। ମତେ ବଏଲେ ତୁଇ ଯେବେ ହେଲେ ବି କରସୁ। ଆର୍ ରାଧାକେ ବଏଲେ ଆମା, ମାମା, ମାମା। ସେଟା ଆମ୍ ମାମାର, ତମେ ଯେ ଆମ୍, ଆମ୍, ବଡ଼ ମା। ବଏଲେ ମୁଇଁ ବଡ଼ ମା। ତମେ ବଡ଼ ମା। ପୁରା ଜେଜୁମା। ହଁ। ହଁ। ଏ ତ ତୋର ହଁ, ଦୁଇଟାର ମା ବୋଲେ ହଁ କରିଦେମି। ତୋର ଛୁଆକେ ପଚରା, ହଁ, ଦେ, ସାନ୍ଟା ଅଛେ। ଏ ବାବୁ, ଶୁଇ ପଡ। ଏ ବା, ଶୁଇ ରେ, ହେନେ ଶୁଇ ରେ। ଯେ ସଜନୀ, ଗୋପପୁରେ ଦୁଇଟା ରଜା କେନ୍ତା କି ରହିଲେ? ହଁ, ହଁ। ତାହେଲେ କହିଦେଲେ ତୁମେ ରାଧାରପୁରକେ ଯିବ? କହିଦେଲେ ଯିମି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, କର୍ଣ୍ଣ ପଥ ପାନ କର ଏ କଥା। ହଏ, ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, କର୍ଣ୍ଣ ପଥ ପାନ କର ଏ କଥା। ବୃଷଭାନୁମତି ନଗର ରଜା, କଂସ ଭଜରେ ରାଜ୍ୟ କରିଣ ତ୍ୟାଗ। ଆଗୋ ଗୋପରେ ହେଲେ ପ୍ରବେଶ। ଆଗୋ ନନ୍ଦ ପାଶେ ଯାଇ ଗୋ ବିନୟ କରଇ ସଜନୀ ନେ ଦୂତିକା ଗୋ କହିଲେ ସବୁ ସନ୍ଦେଶ। ଦୂତିକା ଗୋ ସଜନୀ ରେ କହିଲେ ସବୁ ସନ୍ଦେଶ। ସଜନୀ, ବୃଷଭାନୁ ରାଜା କେ ରାଜ୍ୟର? କେନ୍ ଗୋ? ଅବନ୍ତୀ ନଗର। ତାଙ୍କ ରାଜ୍ୟର ନାମ ହେଲା ଅବନ୍ତୀ ନଗର। ଅବନ୍ତୀ। ସେ ଅବନ୍ତୀ ନଗରର ରଜା। ହେଲେ କଂସ ଡରେ ଗୋପପୁରେ ଆସିକି ରହିଲେ। ଏ ମା ଗୋ। ବୋଇଲେ କଂସ କେନ୍ତାଟା ଜାଣିଛ? କେନ୍ତାଟା? ସ୍ୱର୍ଗ ମର୍ତ୍ତ ପାତାଳ ତିନି ପୁର ଦେବ ଦାନବ ମାନବ କାହାକେ ନି ମାନି। ଇ ଦେବତା ମାନଙ୍କୁ ବି? ଦେବତା ମାନଙ୍କୁ ବି ପାଦେ ଖଟିଥିଲା କଂସ। ବେଶ, ବେଶ। ବୋଇଲେ ସେଥିଲାଗି ଗୋ ସଜନୀ, ହଁ। ଦେବତା ମାନଙ୍କୁ ବି କଂସ ଯେତେବେଳେ ପାଦେ ଖଟେଇଥିଲା। ତ ସଖା, ରଜା ମାନଙ୍କୁ କିଏ ପଚରୁଛେ? ବୃଷଭାନୁ ରାଜା ଯେତେବେଳେ କି ରହି ନି ପାରିଲେ, କଂସର ଭୟରେ ଗୋପପୁରକେ ଆସିକି ରହିଲେ। ଓହୋ। ହେଲେ ସବୁନିକେ କଂସ ଯାଇ ପାରବା, ଗୋପପୁରକେ ଯାଇ ନି ପାରେ। କା ଗୋପପୁରକେ କାଁ ହେଲେ ଡରୁଥିଲା ଗୋପପୁରକେ? ଗୋପପୁର ଅଭିଶାପ୍ୟ ଅଛେ। କାଁ ବୋଲି? ଆଗ ବୃଷଭାନୁଙ୍କର ନିବେଦନ ଶୁଣି ନାରାୟଣ, ଆଗ ଗୋପପୁରେ ଆଶ୍ରୟ ଦେଲେ ଟି ଜାନ। ଆଗ ଗୋମତ ଋଷିଙ୍କର ଅଭିଶାପ୍ୟରେ କଂସ ନ ପଶଇ ଗୋପ ନଗରରେ ତେଣୁ ଗୋପେ ବେନି ରାଜା। ସଖା, ଗୋମତ ଋଷିଙ୍କର ଅଭିଶାପ୍ୟ ଅଛେ ଯେ କଂସ ଯଦି ଗୋପପୁରକେ ଆସଲେ ହୃଦନା ଫାଟିକରି ମରବା। ଏ ମା। ହଁ, ହଁ। ହେନ୍ତା କାଁ? ଆଗ କଂସ ନ ପଶଇ ଗୋପ ନଗରରେ ଯେ, ଆଗ ତେଣୁ ଗୋପେ ବେନି ରାଜା। ଆଗ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଆରେ ନାଇଁ ବଲ। ଦୂତିକା ଗୋ ସଜନୀରେ ଉଗ୍ରସେନ କରେ ହେଜା। ଦୂତିକା ଗୋ ସଜନୀରେ ଉଗ୍ରସେନ କରେ ହେଜା। ସଜନୀ, ତାହେଲେ ତୁମେ ଘାଜ ମୋର ମାଇ କାହିଁ ଦେବ? ତେଣୁକରି ଗୋପପୁରେ ଦୁଇଟା ରଜା ରହେଲେ। ହେ ବୃଷଭାନୁ, ମୋର ବୁଆକେ ଯାଇକରି ଆଶ୍ରୟ ଟିକେ ଦିଅ ବୋଲି କରି ମାଗିକରି ଅଛେ। କଂସ ଡରେ ଯାଇକରି ଗୋପପୁରେ କି ଲୁଚିକରି ଅଛେ। ରାଧାର ବୁଆ, ତୋର ବୁଆ ଗୁଟେ ନେ ଅଛନ୍। ଗୁଟେ ନେ। ଆର୍ କାଣା କା ଡରୁଛୁ ସେ? ନି, ନି, କାଣା କା ଡରୁଛୁ? ହେଲେ ବି କାଁ କରବ? ଇଟା ନି କସା କଥା ତି। ପଡ଼ା ଟୁକେଲକେ ମତେ ଲାଗୁଛେ ଡର, ଗାଁର ଟୁକେଲକେ ମତେ ଲାଗୁଛେ ଡର। ବିଦେଶୀ ପିରତି ଏକ ନମ୍ବର ଗୋ, ବିଦେଶୀ ପିରତି ଏକ ନମ୍ବର। ଏ ମା, ତୋର ଛୁଆ ଠିଆ ଲାଗୋ। ଭୁକା ହେଲା, ଟିକେ ପିଏଇ ଦେ। ହେନ୍ତା ହେତି ମୁଇଁ ହେତି ଲାଗି ଚାହିଁ ଗଲା ବି ନିଏ ନେ, କାଁ କରବୁ? ଆଜି ବଲାକେ ଧରିକିରି ଆଇଛେ। ଆଜି ବଲବାକେ ଦୁଇଟାକେ ଧରିକିରି ଆଇଛ। ତୋର ଲାଗି ଖାଲି ଆନି। ହଁ ଗୋ, ତୁମେ ବଡ଼ ବଡ଼ ହେଲେ ନ ବୋଇଲେ ଆର୍ ଏଡ଼କିଟେ ଅଛେ ତାଲ୍ ଯେ। ଏ, ବଡ଼ ଗୁଟାକେ ଦେଖୁଛୁ ବଡ଼ ହେଇଛେ। ହଁ। ଆର୍ ଗୁଟେ ତ ଖାଉଛେ ତାଲ୍, କାଏଁ କରୁଛେ? ଆଦେ। ଚାଲିଛେ। ଆର୍ 2 ବର୍ଷ ମାର ବୋଲଛେ। ଯେ ସଜନୀ, ତାହେଲେ ତୁମେ କେନ୍ କଥାକେ ଚିନ୍ତା କରୁଛ ରେ, ଧରପୁରକେ ନି ଯା ବୋଲିକିରି? ଯେ ଏତେ ସୁଲ ବାର ମୁଇଁ ନାଇଁ ଜାନେ। ହଁ। ମୁଇଁ ଜାଣା ବେଲେ ତାଣା ଦେଇ ପାରବ। ଇ ଗୁଟେ କଥା କହିଥିଲେ ମୋର ପୁଟକି କେତେ ଦୂର ଯାଇ ସାରତନ? ଜାଗା ମତେ ପୁଟକି ପୁଟକି ନାଇଁ ବଲବୁ ପାଞ୍ଚ ରୁକେ। କାଁ ବଲବି? ମତେ ବାଙ୍ଗରି ବଲବୁ। ଆଚ୍ଛା, ହଉ, ଦାମରି। ଦାମରି ବଲଛି। ବାଙ୍ଗରି, ବାଙ୍ଗରି। ବାଙ୍ଗରି ବଲବୁ। ଯା। ଯେ ଜାଣା ବେଲେ ତାଣା ଦେବୁ। ହଁ। ଲେଖିକିରି ଦେମି କି କହିଦେମି? ଗୁଟେ ଲେଖିକିରି ଦିଅ। ଆଗା। ମୁଇଁ ତ ସୋର କରି ନି ପାରେ ନା ହୋ। ହେଁ? ଲେଖିକିରି ଦେମି। ଲେଖିକିରି ଦେମି, ମୁଇଁ ମଥୁରା ବଜାର ଯିମି। ଆଗା ବାଦଲର ବାପା, ଦିଅ ତମର ଲେଖଲାଟା। ନା ଗୋ ଝୁମରୁଚା, ବିହା ହେଲନ? ଆଜି ଲାଜ ହଉଛ? ଆଦେ ଧର, ଧର, ବାବୁ, ଧର, ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନି ଦେବ। ଖାଇବୁ ପୁତା? ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନି ଦେବ। ଲିଷ୍ଟ ଦେଖ, ଦେଖ। ଆର୍ କାଁ, ତଲେ ଶୋଇବୁ କାଁ ସାଙ୍ଗ? କଥା ସେ ଖାତା ଯେଡ଼କି ନାଇଁ, ସେଡ଼କି ଜେରକ୍ସ କରି କରି ଡବଲ ଟ୍ରିପଲ ଲିଷ୍ଟ ବନେଇଛନ୍। କରମି ନାଇଁ? ସଜନୀ। ନା ବା। କାହିଁ ଜାଣିଛ? କାଣା ଗୋ? ଆରେ ସ୍ୱର୍ଗ ଗୁଟେ ତରା ଗାଡି ଖୁସା ଥି ଦେମି। ଦିଅ, ଦିଅ। ଦେମି। ଆରେ ବାଦଲୁ ଟିକେ ବଦଲାନି କଜଲମ ଖାମି। ଆରେ ମୋର ଦୁତି ତ ସୁନ୍ଦରୀ ଥିବାରେ। ହଏ, ହଏ, ଏ କାଲ ମୁହାଁ। ମାଗୋ, ତୁଇ ତ ଆଁଖ ପକେଇ ପକେଇ ଏତେ ଶୁଖି ଗଲୁ। ଏଣେ କି ଧୁମା ଥିନି ଗୋ, ଇତା ନାଖି ପଡଲା ଦିନୁ ମୁଇଁ ଜାନି ଗଲି। ଯେ ମୁଇଁ କାଁ କରମି? ତୁଇ ତ ତେଲ ମାଖି ମାଖି ବାଲ ବଢ଼େଇଛୁ। ମାଖମୁ ନାଇଁ। ଆରେ ମୋର ସୁନ୍ଦରୀ, ସୁନ୍ଦରୀ ଥିବାରେ। ଆମର ଦୁତି ନି କିନି? ହଁ। ଆଗୋ ଆଇନା ଥି ଦେଖୁଥିମି। ଆଗା ମାମୁ, ଆଗା। ଉଠ ତ, ଆ, କପଟେ ହିଆ। ନାଇଁ ମା, ତୁଇ ଛୁଆ ପକେଟ, ମୁଇଁ କାହିଁ ପାପ ହେଇଯିମି? ନା ବୁଆ। ହେଁ? ଇଟା ଆନିଦେମା। ଇଟା ନି ଦେଖ, ଇଟା ଦେଖ, ମୁଇଁ ଲୁକେଇ କରି ତମକୁ ନି କହେବାର ଖିଜାବ ବୋଲିକି। ପ୍ୟାମ୍ପର୍ସ ବି ଘିନେଇ କରୁଛନ୍। ନା ଛୁଆ। ମା, ଇ ପ୍ୟାମ୍ପର୍ସ କାଁ କରବୁ? ହେଁ, ହେଁ, ଛୁଆ ଲାଗି। ବୁଆ, ହେ ଛୁଆକେ 80 ସାଇଜ ଲାଗୁଛେ। ହେଟା 90 ସାଇଜ ଲାଗୁଥିଲା, ତୋର ଲାଗି ଇଥର ଶୁଖିଗଲା ଛୁଆ, କେଡ଼େ ମୋଟା ଅଛି। ନାଇଁ, ନାଇଁ, ଏଟା ତୋରଟା ମା। ଆନମି ନାଇଁ, ମୋରଟା ବି ସଙ୍ଗେ ଲାଗି, ହେଲା? ତୁଇ ଝାଡ଼ା ହଉଥିଲୁ ପରେ। ହଁ, ହଁ, ଏହା ତ ହେବା ଦେଖିଲିଅ। ରାସ୍ତା ବି ବନ୍ଦ ହେବା। ଆରେ ବାବୁ, ଓ ଆନି ଦେବ। ସଜନୀ, ତାହେଲେ ତୁମେ ଯ। କେନ ଥିବ? କେନେ ଥିମି? ହଁ, ହଁ। ତୁମେ କେନେ ଥିବ ସଖା? ହଁ। ମୁଇଁ ପୁଆଲ ଗୁଡ୍ଡାରେ। ଶୀତ ହେଲାନ ବୋଲଛ? ପୁଆଲ ଗୁଡ୍ଡାକେ ନି ଯିବ। ଇଟା ଶୀତ ହେଲାନ। ଲୋକ୍ ଦେଲେ ପୁଆଲ ଭାଡ଼ିଲେ ଯେ କାଣା ହେବ ଜାନଛ କି ନି? ଅଚିନ୍ତା ନୁନ୍ ମିଶେଇକିରି କୁଟବେ ତମକୁ। ଅଚିନ୍ତା ତୁମେ କେନକେ ଯିବ ଜାନଛ? ହଁ। ଭିତରକେ ମଝାକେ ଯିବ। ନୋ ପ୍ୟାଣ୍ଟ ସାର୍ଟ ହେଇକରି। ମୋର୍ ଜାଗା ହେଟା ନୁହେଁ ସେ। କେନେ ଜାନଛ? ଆର୍ କଦମ ତଲେ ବସିଥିମି, ଦୁତି ଗୋ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା, କାରେ ବସି, ଲୁଭ ଲାଗ୍ସି। ସଜନୀ, ଦେଖ, ହଁ। ତମର ଚିଠିଟା ମୁଇଁ ଧରିକି ଯାଉଛେଁ, ହଁ। ମୋର୍ ଚିଠିଟା ତୁମେ ନେଇକି ଯାଅ। ଇଏ ମା। କାରଣ କାଣା ଯଦି କହି ନି ପାରବ ବୋଇଲେ, ହଁ। ମୋରଟେ ଧରିଥିବାର କଲେ କଲେ ତାକେ ଧରେଇ ଦେବ। ଏଡ଼କି ଟିକେ ଅଛୁ କାନା, ଖୁବ୍ ବୁଦ୍ଧି ଜାନିଛୁ। କେତନି କେତେ ବୁଦ୍ଧି ଗୋ। ଗଛକେ ଚଢ଼ି ଆସେ ଆର୍ ଉତରି ନି ଜାନେ, ହେତକି ବୁଦ୍ଧି ମୋର୍। କହେସନ୍ ଯେ ଗୋ ବାପରେ, ହେ କୃଷ୍ଣର ଚୁଟ୍ଟାକର ବୁଦ୍ଧି ଅଛେ ବଲସନ୍। ସଜନୀ, ତାହେଲେ ତୁମେ ଘାଜ। ହେ, ହେ। ଆରେ କଦମ ତଲେ ବସିଥିମି ଦୁତି ଗୋ, ମୋର ଧନରେ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ସତେ ଆନିଦେବ କାଁ ଗୋ? ହେ, ହେ। ତୁମେ ଆନିଦେମି ବଲ ଗୋ ସଖୀ। ହଁ। ଫୁସ୍ ପୁନିରେ ତିହାର କେନ୍ତା ମାନସନ୍ ରସଦାନ ନେଇକରି। ଆର୍ ଯେନ୍ତା ନି କାଁ ଗୋ? ହଁ। ନୂଆ ବିହା ହେମି ବୋଲିକରି କେନ୍ତା ପିଲା ଟୋକେ ସବେ ମଲମଲେଇ ଯାସନ୍। ମତେ ଆଜି ହେନ୍ତା ଲାଗୁଛେ। ସଜନୀ, ଇମଙ୍କୁ ତମେ ମତେ ଆନିଦେବ, ଏ ଔଷଧ ଲାଗୁଛେ କେନ ମତେ? ଇ ବୁବରାକେ କଞ୍ଚା ଗୁହଁ ଖାଇଲା ମତେ ଲାଗୁଛେ। ହେତି ଲାଗି ଟୁଣା ଲାଗିଛେ। ଯେ ସଜନୀ, ଇ ତଲି ଅକ୍ଷରଟା ନାଇଁ ଭୁଲବ। ଇଟା କାଇଛେ, କାଣା ଲେଖା ହେଇଛେ, ନାଇଁ ବାରି ହେଲା ଯେ। ପିଲା ଖାଇ କରି ଉଠଲେ ଭୋକ୍ ନି ଲାଗବାର ଲେଖା ହେଇଛେ। ହଁ। ଆର୍ ଶୁଇ କରି ଉଠଲେ ଝୁମରା ନି ଲାଗବାର ଲେଖା। ଏ ରସ ଢାଲି ଦେ। ଇତାର ଆଖିରେ ଝୁମରା ଅଛେ ମାମୁ? ଝୁମରା ନାଇଁ, ହାଇ ପଇସା, ହାଇ ପଇସା, ହାଇ ପଇସା। ହାଇ ପଇସା ନାଇଁ ଗୋ। ଆର୍ କଦମ ତଲେ ବସିଥିମି ଦୁତି ଗୋ, ମୋର ଧନରେ ନାଇଁ ଦେବୁ ଗୋ ଧୋକା। କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୁତି, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ରାନୀ, ନାଇଁ ଦେବୁ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ବସିଥିବୁ ଦୁତି ଗୋ, ମୋର ଧନରେ ନାଇଁ ଦେବୁ ଗୋ ଧୋକା।